ରାଧେ ରାଧେ, ଜୟ ଶ୍ରୀକୃଷ୍ଣ, ସର୍ବମଙ୍ଗଳମୟ ହରି, ଭଗବାନ ସମସ୍ତଙ୍କର ମଙ୍ଗଳ କରୁନ୍, ସମସ୍ତଙ୍କୁ ଭଲକି ରଖୁନ୍। ଦେଖୁନ୍, ଆଜି ଏଇଟା ମୁଗ ବତରିଛେଁ। ମୁଗ ଡାଲି, ଯେନ୍ ମୁଗ ଡାଲି ଯେନ୍ ବତରିଛେଁ, ମୁଗ ଡାଲିରେ ଟିକେ ମାତ୍ର ଦେଇଛେଁ, 2-3 ଚାମଚ ବାଗିର୍ ବିରି ଦେଇଛେଁ, ଆଉ ବତରେଇଛେଁ ହେଟା। ଆଉ ଶୁଖା କରି ଇଟା ବାଟୁଛେଁ। ଶୁଖା ବେଲେ ଇଟା ପାଣିରେ ରଖବାର୍ ଉଚିତ୍ ନାଇଁ ଥିଲା, ଇଟା ପୁରା ପାଣିରୁ ବାହାର କରି ପୁରା ଶୁଖା କରିଦେବାର୍ ଥିଲା। ହେଟା ଭୁଲ୍ ଅଛେ ଏଠି ଟିକେ। ଆଉ ତାପରେ ଇଟା ଟିକେ ଟିକେ ବାଟୁଛେଁ, କାଏଁ ହେଲା କି ଚିକଣ ହେବା ବୋଲି। ଏଟା ତ ଶିଳରେ ବାଟିଲେ ଖାଲି ବିନା ପାଣିରେ ପୁରା ଶିଳରେ ଚିକଣ କରି ବଟା ଯାଏସି। ଆଜିକା ମୁଇଁ ଶିଳରେ ବାଟି ନାଇଁ ପାରେ ବୋଲି ଗ୍ରାଇଣ୍ଡରରେ ବାଟିଛି। ଆଉ ଏଇଟା ଗିନେ ମୁଗ ନେଇଥିଲି, ଗିନେ ଚିନି ଦେଇଛି। ଦୁଇ ଗିନା ବି ଦେଲେ ବି, ଯେନ୍ମାନେ ବେଶୀ ମିଠା ଖାଇସନ୍, ଦୁଇ ଗିନା ଦେବ। ଆଉ ଗିନେ ଚିନି ଦେଇଛି, ଚାର୍ ଗିନା ପାଣି ଦେଇଛି ହେଟା। ଆଉ ଇଆଡ଼େ ତେଲ କରେଇ ବସେଇ ଦେଇଛି। ଆଉ ମୁଗକୁ ମୁଇଁ ଆଗରୁ ବି ଫେଣ୍ଟି ସାଇଲିନ ବହୁତ, ତାନେ ସଫ୍ଟ କରବାର୍ ଲାଗି ଏଟା ଫେଣ୍ଟବାକେ ପଡ଼୍ସି। ହେଥିଲାଗି ବିରି ଟିକେ ଦେଇଥିଲି। ମୁଇଁ ଟିକେ ବେଶୀ ଫେଣ୍ଟି ନାଇଁ ପାରେ, ବିରି ଟିକେ ଦେଇଥିଲି ହେଥିଲାଗି, ନହେଲେ ଖାଲି ମୁଗରେ ବି ବହୁତ ବଢ଼ିଆ ହେସି, ସଫ୍ଟ ହେସି। ଆଉ ଚିନି ପାଣିଟା ଫୁଟି ଗଲାନ, ହେଟା ଇଲାଚି ଆଉ ତେଜପତ୍ର ଦେଇଦେଲି। ଆଉ ଦେଖୁନ୍, ଇଟା ତାର୍ ଯଦି ବରାଟା ପକେଇବ କି ନାଇଁ, ସାଙ୍ଗେ ସାଙ୍ଗେ ଉପରକୁ ଉଠି ଆଇଲା କି ଉଲ୍ଟି ଗଲା ହେଲେ ଜାନଲ ଠିକ୍ ପାଗ ହେଇଛି। ପାଗ ଠିକ୍ ହେଇଛି, କିନ୍ତୁ ଯେନ୍ ପାଣିରେ ଥାଇକିରି ମୁଇଁ ବାଟିଛି, ପାଣି ଦେଇନାଇଁ, ହେଲେ ପୁରା ଶୁଖା ବାଟିଥିଲେ ଏଇ ଯେନ୍ ଲମ୍ବିଛି ଟିକେ ଟିକେ, ନାଇଁ ଲମ୍ବିଥିତା। ଏକରେ ତ ସେଟା ଶୁଖା ବାଟବାର୍ କଥା, ପାଣି ଟିକେ ରହିଯାଇଥିଲା। ପାଣି ନିଶ୍ଚୟ ରହିଥିବ, ଝାଡ଼ି ଝାଡ଼ି ଦେଇଛି ଯେ, ହେଲେ ଫେଣ୍ଟି ଦେଲେ ଆହୁରି ପାଣି ହେଇଯାଏ, ସେଟା ପୁରା ସଫ୍ଟ ହେଇଯାଏ। ହେଥିଲାଗି ହେଟା ଟିକେ ଟିକେ ଲମ୍ବି ଗଲା ଫାଷ୍ଟ କରି ପକେଇଲି ଯେ, ସେକେଣ୍ଡ ଟାଇମ୍ଟା ଠିକ୍ ପଡ଼ିଛି। ଦେଖୁନ୍, ହେଟା ଉଠେଇ ଆଣବ ଆଉ ସାଙ୍ଗେ ସାଙ୍ଗେ ଦେଇଦେବ। ମୁଗ୍ ବରା ଖାଲି ଫେଣ୍ଟବାରଟା ଆଉ ପୁରା ଶୁଖା କରି ବାଟବାରଟା କଷ୍ଟ। ଫେଣ୍ଟବାରଟା ବହୁତ ଫେଣ୍ଟବାକେ ପଡ଼୍ସି ଟିକେ। ଦେଖୁନ୍, ଏଇଥରଟା ଟିକେ ଗୋଲ ଗୋଲ ହେଇକରି ହେଇଛେ। ଦେଖୁନ୍, ଗୋଲ ଗୋଲ କରି ଇହାଦେ ହେଲା, ଏନ୍ତା ହେବାର୍ କଥା। ଆଉ ଫେଣ୍ଟି ତ ଭଲ୍ କରି ହେଲେ ତମେ ଶିରାରେ, ଏଇଟା ତ ତେଲରେ ପକେଇଲା କି ପୁରା ସାଙ୍ଗେ ସାଙ୍ଗେ ଉଲ୍ଟି ପଡ଼୍ସି। ଆଉ ଦୁଇ ନମ୍ବରରେ ଶିରାରେ ପକେଇବ କି ସାଙ୍ଗେ ସାଙ୍ଗେ ଶିରା ପିଇଯାଏସି ଆଉ ପୁରା ସଫ୍ଟ ଥିସି। ଦେଖୁନ୍, ଏଇଟା ରସବରା ବଲସନ୍ ଆମର୍ ଆଡ଼େ ଏଇଟା। ମୁଇଁ ବହୁତ ଦିନ ଆଗରୁ କରିଥିଲି। ଆଉ ଏଇଟା ଟିକେ ଭୁଲ୍ କଲି, ମୁଇଁ କେବେ ବି ତାନେ ଗ୍ରାଇଣ୍ଡର୍ ବାଟିକି ନାଇଁ କରିଥାଇ। ଦେଖୁନ୍, ମୋର୍ ରସବରା ପୁରା ହେଇଯାଇଛି, ଭଲ୍ ହେଇଛି। ଦେଖୁନ୍, ଚିପିଦେଲେ ବି ରସ ବାହାରୁଛି, ପୁରିକି ଥିଲେ ରସଟା ବାହାରି ଯାଏସି। ଠିକ୍ ଅଛି, କେନ୍ତା ଲାଗଲା ମୋର୍ ରସବରା?